ହ୍ୟାଲୋ ଗାଇଜ୍, ସ୍ୱାଗତ କରୁଛେଁ ଆପଣଙ୍କର ନିଜର ୟୁଟ୍ୟୁବ୍ ଚ୍ୟାନେଲ୍ KKG ଭିଲେଜରରେ। ଆଜି ମୁଇଁ ଆଇଛେଁ ଭୁବନେଶ୍ୱରର ପ୍ଲାନେଟୋରିୟମ୍, ଆମର ପଠାନି ସାମନ୍ତ ପ୍ଲାନେଟୋରିୟମ୍। ବେଲେ ଆଜି ପ୍ଲାନେଟୋରିୟମ୍କେ ଦେଖମା ଭଲସେ, ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ଯଦି ଭିଡ଼ିଓଟା ଭଲ୍ ଲାଗବା ବେଲେ ଭିଡ଼ିଓକେ ଲାଇକ୍ କରିଦେବେ, ଆଉ ଇ ଚ୍ୟାନେଲ୍ ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏନ୍ତା ଭିଡ଼ିଓ ଆମେ ସବୁବେଲେ ଇ ଚ୍ୟାନେଲ୍ରେ ବନଉଥିମା। ବେଲେ ଚାଲୁନ୍ ଦେଖମା ଆମର ପ୍ଲାନେଟୋରିୟମ୍, ଆମର ପଠାନି ସାମନ୍ତ ପ୍ଲାନେଟୋରିୟମ୍। ବେଲେ ଇ ଭିଡ଼ିଓରେ ଆମେ ଦେଖମା ଭୁବନେଶ୍ୱରର ପଠାନି ସାମନ୍ତ ପ୍ଲାନେଟୋରିୟମ୍। ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ବହୁତ ଇଣ୍ଟରେଷ୍ଟିଂ ଅଛେ, ବହୁତ କିଛି ଇ ଭିତରେ ଦେଖବାର୍କେ ମିଲସି। ତାର ସାଙ୍ଗେ ସାଙ୍ଗେ ଭିତରେ ବହୁତ ଭଲ୍ ଗାର୍ଡେନ୍ ଅଛେ। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ମୋର୍ ସାଙ୍ଗେ ଥିବେ। ବେଲେ ମୁଇଁ ଚେଷ୍ଟା କରମି କି ବହୁତ କମ୍ ଟାଇମ୍ରେ ପ୍ଲାନେଟୋରିୟମ୍ ବାବଦରେ ବତାମି। ଭିତରକେ ତ ନେଇ ନା ଦିଅନ୍ ମୋବାଇଲ୍କେ, ହେନିକେ ଗଲେ ମୋବାଇଲ୍କେ ସୁଇଚ୍ ଅଫ୍ କରାର୍ ପଡ଼୍ସି। ବେଲେ ଯେତ୍କି ସମ୍ଭବ ମୁଇଁ ଇ ଭିଡ଼ିଓରେ ଦେଖାମି, ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ। ବେଲେ ପ୍ଲାନେଟୋରିୟମ୍ ଆକ୍ଚୁଆଲି ହେଉଛେ ଗୁଟେ ଘର୍ ଭିତରେ କାଣା କରସନ୍, ଯେନ୍ଟା ଆକ୍ଚୁଆଲି ଗୋଲ୍ ଭଳିଆ ଘର୍ ଦିସି, ସେ ଗୋଲ୍ ଭଳିଆ ଘର୍ ଭିତରେ କାଣା କରସନ୍, ପ୍ରୋଜେକ୍ଟର ଚଲେଇ କରି ଲାଇଟ୍, ରୁମ୍କେ ଅନ୍ଧାର କରିନେସନ୍। ଆଉ ସେ ଭିତରେ ଆମର୍ ଗ୍ରହ ହେଲା, ତାପରେ ଆମର୍ ଷ୍ଟାର୍ ହେଲା, ତାରା ହେଲା, ଏମାନଙ୍କର ବାବଦରେ ଚର୍ଚ୍ଚା କରସନ୍, ହେଲା, କେନ୍ତା ହେଲା, କେନ୍ତା ସେମାନେ ତିଆର୍ ହେଲେ, ତାଙ୍କର ବାବଦରେ ବହୁତ କିଛି ବତାସନ୍। ବେଲେ ଇଟା ଆକ୍ଚୁଆଲି ଯିବାର କଥା, ଜାନବାର କଥା, ବହୁତ ଭଲ୍ ଲାଗ୍ସି ଭିତରେ ଗଲେ। ଆଉ ଗୁଟେ କଥା, ସେ ଭିତରେ ମୋବାଇଲ୍କେ ସୁଇଚ୍ ଅଫ୍ କରାର୍ ପଡ଼୍ସି। ମୋର୍ ମୋବାଇଲ୍କେ ସୁଇଚ୍ ଅଫ୍ କରିନେଇଥିଲେ। ମୁଇଁ ଚାହୁଁଥିଲି କି ସେ ଭିତରର ଭିଡ଼ିଓ ବନାମି, କିନ୍ତୁ ସେ ଜାଗାରେ ଭିଡ଼ିଓ ବନେଇ ନା ପାରଲି, କାଏଁ ଯେ କି ମୋର୍ ମୋବାଇଲ୍କେ ସୁଇଚ୍ ଅଫ୍ କରିନେଇଥିଲେ ସେମାନେ, ହେଲା। ଦେଖୁଛ, ଇ ଜାଗାରେ ଗାର୍ଡେନ୍ ବି ଅଛେ, ବିଲକୁଲ ବୋରିଂ ନା ଲାଗେ, କାଏଁ ଯେ କି ସବୁ ଆଡ଼େ ଗଛ୍ ଲଗା ହେଇଛେ, ଭେରାଇଟି ବହୁତ ବହୁତ ପ୍ରକାରର ଗଛ୍ ଲଗା ହେଇଛେ, ଦେଖୁଛ, ହେଲା। ବହୁତ ଲୋକ୍ ଇ ଜାଗାରେ ରେଷ୍ଟ କରସନ୍, ବହୁତ ଲୋକ୍ ଆଏସନ୍, ଏନ୍ତା ନୁହେଁ କି ବାହାରୁ ବି ଆଏସନ୍, ଯେନ୍ଟା କି ବିଶେଷ କରି କରି ସ୍କୁଲ ଷ୍ଟୁଡେଣ୍ଟ ମାନେ ଆଏସନ୍, ହେଲା। ଇ ଜାଗାରେ ବହୁତ ମୂର୍ତ୍ତି ମାନେ ବି ଅଛେ, ଗାର୍ଡେନ୍ ବି ଅଛେ, ବେଲେ ବହୁତ ଭଲ୍ ଲାଗ୍ସି। ଆମର୍ ଟିକେଟ୍ଟା ଥିଲା 4:30 ସନ୍ଧ୍ୟାର। ପ୍ରତି ଅଧା ଘଣ୍ଟାରେ ଗୁଟେ ଗୁଟେ ଶୋ ଚାଲୁଥିସି, ହିନ୍ଦୀରେ, ଇଂଲିଶରେ, ଓଡ଼ିଆରେ ବୁଝାସନ୍, ହେଲା। ଦେଖୁଛ, ଲାଇନ୍ ଲାମିଛନ୍, ଗୁଟେ ଟିକେଟ୍କେ 40 ଟଙ୍କା। ଆଉ କାଣା କହେମି, ବହୁତ ଭଲ୍ ଲାଗଲା, ବହୁତ କିଛି ଜିନିଷ୍ ଶିଖବାର୍କେ ମିଲଲା। ବେଲେ ଥରେ ଆସିଯିବେ ଯଦି ଭୁବନେଶ୍ୱର ଆଇଛନ୍ ବେଲେ, ଭୁବନେଶ୍ୱର ବେଲେ କେନ୍ସି ବି ପ୍ଲାନେଟୋରିୟମ୍ ଅଛି, ସେ ଜାଗାକେ ଯିବେ ଆଉ ଦେଖବେ ଥରେ, ବହୁତ ଭଲ୍ ଲାଗ୍ସି। ଦେଖ ତ ଟିକେଟ୍ କେନ୍ତା ଲାଇନ୍ ଲମା ହେଇଛେ। ଏଣ୍ଟ୍ରି, ଯେନ୍ ଜାଗାରେ ଏଣ୍ଟ୍ରି ହେଉଛେ, ସେ ଜାଗାର ବାଟ୍ ଅଲଗା ଥିସି ଆଉ ଏକ୍ଜିଟ୍ର ବାଟ୍ ଅଲଗା ଥିସି। ବେଲେ ମୁଇଁ ଯାହା ମୋର୍ ଆଶା ଯେ ଭିଡ଼ିଓ ଭଲ୍ ଲାଗିଥିବା, ବହୁତ କମ୍ ଟାଇମ୍ରେ ମୁଇଁ ବତାଲି ଇ ଜାଗାକେ, ହେଲା। ବେଲେ ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ଆଉ ଇ ଚ୍ୟାନେଲ୍ ନୂଆ ଚ୍ୟାନେଲ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏନ୍ତା ଭିଡ଼ିଓ ମୁଇଁ ସବୁବେଲେ ଇ ଭିଡ଼ିଓରେ, ସରି, ଇ ଚ୍ୟାନେଲ୍ରେ ସବୁବେଲେ ମୁଇଁ କାଣା କରମି, ଦେଉଥିମି। ବେଲେ ଆଉ କାଣା ବତାମି, ଇଟା ହେଲା ସେ ପ୍ଲାନେଟୋରିୟମ୍ ଯେନ୍ ଦେଖୁଛ, ଇଟା ଦେଖିପାରୁଥିବ। ବେଲେ ଇଟା ହଉଛେ, ଦେଖ, ଆଉ ଗୁଟେ ଜିନିଷ୍, ଇ ଜାଗାରେ ବୁଦ୍ଧକେ ନେଇକରି ତାଙ୍କର ମୂର୍ତ୍ତି ତିଆର୍ କରାହେଇଛେ, ବହୁତ ଭଲ୍, ଆଟ୍ରାକ୍ଟିଭ୍ ଦିଖ୍ସି, ଦେଖିପାରୁଛ। ଲୋକମାନେ ଇ ଜାଗାରେ ବସିଛନ୍, ଇ ଜାଗାରେ ସେଲଫିସ୍ ବି ନେସନ୍। ଦେଖୁଛ କେନ୍ତା ଲାଇନ୍ ଲାମିଛନ୍, ଦେଖ। ଟିକେଟ୍ ଲାଗି, ତାର ସାଙ୍ଗେ ସାଙ୍ଗେ ଶୋକେ ଦେଖବାର୍ ଲାଗି ଦୁହି ଜାଗାରେ ଆମର ଲାଇନ୍ ଲାଗିଛନ୍। ଇଟା ଯେନ୍ ଲାଇନ୍ ଲାଗିଛନ୍, ଏଟା ଆକ୍ଚୁଆଲି ଟିକେଟ୍, ଆଉ ଆର ସାଇଡ଼୍ରେ ଯେନ୍ ଲାଗିଛନ୍, ଏଟା ହେଲା ଆମର ଶୋକେ ଦେଖବାର୍ ଲାଗି। ବେଲେ ଭିଡ଼ିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ଆପଣଙ୍କୁ ବିଶେଷ ବିଶେଷ ଧନ୍ୟବାଦ।